ଲିଙ୍ଗରାଜ କ୍ରିଏସନରେ ଆପଣମାନକୁ ସ୍ୱାଗତ। ଆଜ୍ଞାମାନେ, ସମ୍ବଲପୁରୀ ମ୍ୟୁଜିକ୍ ଜଗତରେ ବହୁତ କିଛି ନୂଆ ନୂଆ ଜିନିଷମାନେ ଦେଖବାର୍‌କେ ମିଲୁଛେ। ନୂଆ ନୂଆ ଗୀତ ସାଙ୍ଗେ ନୂଆ ନୂଆ କନସେପ୍ଟମାନେ ଦେଖବାର୍‌କେ ମିଲୁଛେ। ତ ଆଜିର ଭିଡିଓରେ ଆମେ ଆରକେ ରକଷ୍ଟାର ରୁକୁ ସୁନା ଆଉ ଅସୀମା ପଣ୍ଡାଙ୍କର ଉପରେ ଏନ୍ତା ଗୁଟେ ଅପଡେଟ୍ ଜାନମା, ଯେନ୍ଟା କି ଆପଣମାନକୁ ବହୁତ ଭଲ ଲାଗବା। ଭିଡିଓକେ ମୂଲ କରବାର ଆଗରୁ ଆପଣମାନକୁ ଖାଲି ଏତ୍କି କହେମି ଯେ ଭିଡିଓକେ ଲାଷ୍ଟ ତକ୍ ଦେଖବେ, ତାର ସାଙ୍ଗେ ସାଙ୍ଗେ ଆପଣମାନେ ଆମର ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦେବେ, ଯାହାର ଦ୍ୱାରା କି ଆପଣମାନକୁ ଏନ୍ତା ନୂଆ ନୂଆ ସମ୍ବଲପୁରୀ ଅପଡେଟ୍ ଭିଡିଓମାନେ ଦେଖବାର ଲାଗି ସୁଯୋଗ ମିଲବା। ସମ୍ବଲପୁରୀ ମ୍ୟୁଜିକ୍ ଜଗତରେ ସିଙ୍ଗର ଆରକେ ରକଷ୍ଟାର ରୁକୁ ସୁନା ଆଉ ଅସୀମା ପଣ୍ଡା ବହୁତଟେ ସୁପର ଡୁପର ହିଟ୍ ଗୀତମାନେ ଗାଇଛନ୍। ସେ ଦୁହିଁଙ୍କର ଜୁଡ଼ିରେ ଫେର୍ ଗୁଟେ ଜବରଦସ୍ତ ସୁପରହିଟ୍ ସମ୍ବଲପୁରୀ ଗୀତଟେ ଆସବାର୍‌କେ ଯାଉଛେ, ଯେନ୍ ଗୀତର ନାଁ ହଉଛେ ଶୁନ୍ ରେ ସଜନୀ ଶୁନ୍। ଗୀତକେ ଲେଖିଛନ୍ ପ୍ରମୋଦ କୁମାର ପ୍ରଧାନ, ମ୍ୟୁଜିକ୍ ଦେଇଛନ୍ ନରେନ୍ଦ୍ର ଦୀପ, ପ୍ରଡ୍ୟୁସ୍ କରିଛନ୍ ପ୍ରମୋଦ କୁମାର ପ୍ରଧାନ। ଆଉ ଗୀତଟା ବହୁତ ସୁନ୍ଦର ହେଇଛେ। ସେ ଗୀତଟା ରିଲିଜ୍ ହେବା ୟୁଟ୍ୟୁବ୍ ଚ୍ୟାନେଲ ମ୍ୟୁଜିକ୍ ହୋମ୍‌ରେ, ଯେନ୍ ଗୀତକେ ବହୁତ ସୁନ୍ଦର ଭାବେ ଗାଇଛନ୍ ଆରକେ ରକଷ୍ଟାର ରୁକୁ ସୁନା ଆଉ ଅସୀମା ପଣ୍ଡା। ୟୁଟ୍ୟୁବ୍ ଚ୍ୟାନେଲ ମ୍ୟୁଜିକ୍ ହୋମ୍‌କେ ଆପଣମାନେ ସବସ୍କ୍ରାଇବ୍ କରିଦେଇଥଉନ୍, ଯାହାର ଦ୍ୱାରା କି ଆପଣମାନକୁ ସେ ଗୀତଟା ରିଲିଜ୍ ହେଲା କି ନୋଟିଫିକେସନଟା ପଲେଇ ଯିବା। ସେ ଗୀତର ଟିଜର ବି ରିଲିଜ୍ ହେଇ ସାରିଲାନ, ଆପଣମାନେ ସେ ଗୀତର ଟିଜର ଟିକେ ପହଲା ଦେଖୁନ୍। ସୁନ୍ ମୋର୍ ପ୍ୟାରୀ ସଜନୀ ସୁନ୍। ସୁନ୍ ରେ ସଜନା ସୁନ୍, ଏ ମୋର୍ ଦିଲର ଧଡ଼କନ ସୁନ୍। ତ ଇ ଗୀତକେ ଦେଖବାର୍ ଲାଗି ଆପଣମାନେ କେତେ ୱେଟିଂରେ ଅଛନ୍ ଯେ ଆମର କମେଣ୍ଟ ସେକ୍ସନରେ ଜଣାବେ। ତାର ସାଙ୍ଗେ ସାଙ୍ଗେ ଆପଣମାନେ ଆମର ଚ୍ୟାନେଲକେ ବି ସବସ୍କ୍ରାଇବ୍ କରିଦେବେ, ଯାହାର ଦ୍ୱାରା କି ଆପଣମାନକୁ ଏନ୍ତା ନୂଆ ନୂଆ ଅପଡେଟ୍ ଭିଡିଓମାନେ ଦେଖବାର୍ ସାଙ୍ଗେ ସାଙ୍ଗେ ଆପଣମାନକୁ ନୂଆ ନୂଆ ଭିଡିଓମାନେ ଦେଖବାର୍ ଲାଗି ବି ସୁଯୋଗ ମିଲବା। ତ ଆଜିର ଲାଗି ଏତ୍କି ଥିଲା, ଫେର୍ ଭେଟ୍ ହେମା ଗୁଟେ ନୂଆ ଭିଡିଓ ନେଇକିରି। ସେତେବେଲେ ତକ୍ ରହୁଛେଁ। ଜୟ ହିନ୍ଦ, ଜୟ ଭାରତ।